ଜୁହାର, ମୁଇଁ ମହେଶ ପଣ୍ଡା, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେର ଗୁଟେ ନୂଆ ଅଧ୍ୟାୟକେ ଆରମ୍ଭ କରୁଛେଁ ଆଜ୍ଞା। ଆପଣମାନଙ୍କୁ ସମସ୍ତଙ୍କୁ ପ୍ରଣିପାତ କରି କରି ଆର୍ ଅନୁରୋଧଟେ ଇଟା କରୁଛେଁ ଯେ ଯେନ୍ ଆଜ୍ଞା ମାନେ, ଯେନ୍ ମୋର୍ ମା ମାଉସୀ ମାନେ, ଯେନ୍ ମୋର୍ ବଡ଼ ବଡ଼ଖା ମାନେ ଭିଡିଓକେ ଆପଣଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି ଦେଖୁଛନ୍ ଆଜ୍ଞା, ଦୟା କରି ଭିଡିଓକେ ଶେଷ ତକ୍ ଦେଖୁନ୍ ଆର୍ ମତେ ବି ଟିକେ ସପୋର୍ଟ କରୁନ୍ ଆଜ୍ଞା। ଭିଡିଓକେ ଦୟା କରି ଟିକେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ସବସ୍କ୍ରାଇବ କରୁନ୍ ଆଜ୍ଞା, ଯେନ୍ଟା କି ନୂଆ ନୂଆ ଭିଡିଓ ଆପଣମାନଙ୍କର ସାମ୍ନାକେ ଯାଇ ପାରବା। ଆଜ୍ ବିଜୁ ଜନତା ଦଲ 25 ବର୍ଷର ସ୍ଥିର ସରକାରର ଗୁଟେ ବିକାଶର ନଗ୍ନ ଚିତ୍ର ଆପଣମାନକୁ କେତେଟା ଦେଖଉଛେଁ ଆର୍ ଗ୍ରାଉଣ୍ଡ ଜିରୋର ରିପୋର୍ଟ ଦେଖଉଛେଁ ଯେ ଭଟଲି ନିର୍ବାଚନ ମଣ୍ଡଳୀରେ କେନ୍ ପ୍ରକାରର ବିକାଶ ଚାଲିଛେ। ଗୁଟେ ଗୁଟେ ଗାଁରେ ଯଦି ଏତ୍କି ପ୍ରକାରର ଅବନତି ଘଟିଛେ, ବିଲକୁଲ ବିକାଶ ନାଇଁ ହେଇ। ବିଭିନ୍ନ ଗାଁ ମାନକୁ ବି ଆମେ ବୁଲୁଛୁ, ହଜାରେଟା ଚିତ୍ର ତ ଦେଖେଇ ନାଇଁ ହୁଏ। ମୋର୍ ଜନମ ମାଟିର ଗାଁ କେତେ ବିକାଶ ହେଇଛେ, ଆପଣମାନଙ୍କର ସାମ୍ନାରେ ଦେଖଉଛେଁ ଯେ ଇ ଗାଁରେ ବି ଆଜ୍ଞା ବହୁତ ଦଲର ନେତା ମାନେ ଅଛନ୍, ଯେ ନେତା ମାନଙ୍କର ନିକେ ଯାଉଛନ୍ ନିଜର ବ୍ୟକ୍ତିଗତ ସ୍ୱାର୍ଥର ଲାଗି, କିନ୍ତୁ କେନ୍ସି ବି ଗୁଟେ ଭାଇ ମାନେ ଏତ୍କି ଦିନ ତକ୍ ମୁହୁଁ ଉଠେଇ ନୁହେଁ ପାରନ୍ ଯେ ଆମର୍ ଗାଁର ବନେ ଶୁଖି ଗଲାନ, କାଦୋ ହେଇଛେ, ଗାଧି ନେ ବନବାର୍। ଗୁଟେ କଲ୍ୟାଣ ମଣ୍ଡପ ମାନେ ତିଆର ହେଇଛେ, ସେଟା ଅଧା ପନ୍ତରିଆ ଅବସ୍ଥାରେ ପଡ଼ିଛେ। ଇ ସବୁ ଯେନ୍ ସମସ୍ୟା ମାନେ ଅଛେ, ଆପଣମାନଙ୍କର ସାମ୍ନାରେ ଦେଖଉଛେଁ। ଆର୍ ପାଣ୍ଡିଆନ ବାବୁ ଯେନ୍ ଦୃଢ଼ୋକ୍ତି ଦଉଛନ୍ ଯେ ଆମେ ବିକାଶ କରୁଛୁ, ବିକାଶ ପୁରୁଷ ନବୀନ ପଟ୍ଟନାୟକ କେତେ ଦୂର ତକ୍ ବିକାଶ କରିଛନ୍, ଇଟା ଆପଣମାନେ ଦେଖୁନ୍। ଆର୍ ଦେଖି ସାରିଲା ପରେ ଦୟା କରି ଆପଣମାନଙ୍କୁ ହାତ ଯୋଡ଼ି କରି ବିନମ୍ରତାର ସହିତ ଏତ୍କି ଅନୁରୋଧ କରମି ଆଜ୍ଞା, ଆର୍ ମାତ୍ର ତିନଟା ଦିନ ରହେଲା ନିର୍ବାଚନ, ଯେ ବିଜୁ ଜନତା ଦଲ ବାଲେକୁ ଭଲ୍ କରି ଉତ୍ତରଟେ ଆପଣମାନେ ଦେବେ ବୋଲିକରି ଆପଣମାନଙ୍କୁ ମୁଡ଼ିଆ ମାରିକରି ରହୁଛେଁ ଆଜ୍ଞା। ଦେଖୁନ୍, ଇତାକର ବିକାଶର ଚିତ୍ର ଦେଖୁନ୍ ଇହାଦେ। ବର୍ଷର ସ୍ଥିର ସରକାର, ବିଜୁ ଜନତା ଦଲ ବାଲେ ଆପଣମାନେ ଯେନ୍ ଦାବି ଦେଇକରି କହୁଛନ୍ ଆମେ ବିକାଶ କରିଛୁଁ, ବିକାଶ କରିଛୁଁ, ବିକାଶ କରିଛୁଁ, କେନ୍ ପ୍ରକାରର ବିକାଶ ଆପଣମାନେ କରିଛନ୍? ଇହାଦେ ଦେଖୁନ୍ ଆଜ୍ଞା, ଗୁଟେ ବିକାଶର ନଗ୍ନ ଚିତ୍ର ଦେଖଉଛେଁ। ମୋର୍ ଜନମ ମାଟିର ଗାଁ ବିଶିପାଲି, ଇଟା ଯେନ୍ଟା କି 4 ମାସ ତଲୁ ବି ଭିଡିଓଟା ମୁଇଁ ଛାଡ଼ିଥିଲି ଯେ କେନ୍ କାର୍ଯ୍ୟ କଲ୍ୟାଣ ହେଲେ ଆର୍ ମା ମାଉସୀ ଝିଅ ବହୁ ମାନେ କେନ୍ ପ୍ରକାରର ଦୁଃଖଟେ ପାଉଛନ୍। ଇହାଦେ ଲାଇନ୍ ତ ନାଇଁ ରହେବାର୍, ନାଇଁ ରହେବାର୍। ତାର ବାହାରେ ଧାନ କଟା ସରିଗଲାନ, ଲୋକଙ୍କର ବୋରିଂ ଯେନ୍ ବନ୍ଦ କଲେନ, ଗାଧବାର୍ ବୁରବାର୍ ଲାଗି କେନ୍ ପ୍ରକାରର ଅସୁବିଧାର ସମ୍ମୁଖୀନଟେ ହଉଥିବେ, ଆପଣମାନେ ସାମ୍ନାରେ ଦେଖିନୁନ୍। ଇଟା ବିକାଶର ନଗ୍ନ ଚିତ୍ର ଆଜ୍ଞା। ଦୀର୍ଘ 30 ବର୍ଷ ହେଲାନ, ଯେନ୍ ଉପରେ କି 600 ଭୋଟର ନିର୍ଭର କରୁଛନ୍, 5000 ଲୋକ ଆମର୍ ଗାଁରେ ନିର୍ଭର କରୁଛନ୍ ଇ ବନ୍ଦ ଉପରେ। ଇଟା ଗୁଟେ ଆପଣମାନଙ୍କର ସାମ୍ନାରେ ଥୁଛେଁ, କେନ୍ ପ୍ରକାରର ବିକାଶ ନେଇଛେ ବିଜୁ ଜନତା ଦଲ। ଦେଖୁନ୍, ନା ଗାଧି ବନୁଛେ, ନା ଝାଡ଼ା ବସଲେ ପାଏନ୍ ବିଛି ବନୁଛେ। ଆମର୍ ଗାଁରେ ବି ବିଜେପିର, ବିଜେଡିର, କଂଗ୍ରେସର ଲିଡର ମାନେ ଅଛନ୍। ସୁଶାନ୍ତ ବାବୁ କହୁଛନ୍ କେତନି କେତେ ବିକାଶ କରିଛୁଁ। ଯେନ୍ ଗୁଟେ ଅପାରଗ ସରପଞ୍ଚଟେ ଆମେ ନିୟୋଜିତ କରିଥିଲୁ, ସେ କିଛି ବିକାଶ କରବେ ବୋଲିକରି ଇ ପ୍ରକାରର ବିକାଶ ସାଧନ କରିଛନ୍ ଆଜ୍ଞା। ଇଟା ଶାସକ ଦଲ ବାଲେ ବି ଦେଖୁନ୍, ଆର୍ ଯେନ୍ ମାନେ କମେଣ୍ଟ କରୁଛନ୍ ବିଜୁ ଜନତା ଦଲ ପୁଣି ଥରେ ସରକାର ଆଇବା ବୋଲି, ସେମାନେ ଉତ୍ତରଦାୟିତ୍ୱ ଦଉନ୍ ଆଜ୍ଞା ଯେ ଇଟା ବିକାଶ ହେ। ଆର୍ ଦେଖଉଛେଁ ଆପଣମାନକୁ, ଚିତ୍ର ଦେଖବେ, ଆର୍ ଦେଖଉଛେଁ ଆଜ୍ଞା, ଟିକେ ଧୈର୍ଯ୍ୟର ସହିତ ଭିଡିଓକେ ଶେଷ ତକ୍ ଦେଖୁନ୍। ଶାସକ ଦଲର ନେତା ମାନେ ଦେଖୁନ୍ ଆଜ୍ଞା, ବିକାଶର ଚିତ୍ର ଦେଖୁନ୍ ଇହାଦେ। ଇଟା ଗୁଟେ ଦୀର୍ଘ 4 ବରଷ ତଲୁ ଇ କାମଟା ଆରମ୍ଭ, 4-5 ବରଷ ତଲୁ ଆରମ୍ଭ କରାହେଇଛେ। ଆର୍ ଇଟା ଗୁଟେ ବୋର୍ଡଟେ ଦିଆ ହେଇଛେ, କ୍ୟାମେରା ପର୍ସନକେ କହେମି ଫୋକସ କରବେ ଟିକେ। ପଶ୍ଚିମ ଓଡ଼ିଶା ବିକାଶ ପରିଷଦ ଅନୁଦାନ ବର୍ଷ 2023-24। ଆର୍ ଇହାଦେ ଦେଖୁନ୍, ଅନୁଦାନର ପରିମାଣ ହଉଛେ 17,69,353 ଟଙ୍କା। ଆର୍ କାର୍ଯ୍ୟ ଆରମ୍ଭ ତାରିଖ ଦେଇଛନ୍ 22/9/2023, ଆର୍ କେଭେ ଶେଷ ହେବାରଟା ଡେସ୍ ପୂରଣ ହେ। ତାର ଆଗରୁ ଇଟା ଗୁଟେ ପୁରୁଣା ବୋର୍ଡ ଅଛେ ଦେଖୁନ୍, ସେ ପୁରୁଣା ବୋର୍ଡରୁ ବି ଆଗରୁ ପଇସା ଆଇଥିଲା କେତେ କେତେ। ଆର୍ ଆଉ ଗୁଟେ କଥା ଆଜ୍ଞା ଦେଖୁନ୍, ଇଟା ଗୁଟେ ବୋରିଂ କୁଡ଼ା ହେଇଛେ, କିନ୍ତୁ ସେ ବୋରିଂର ଉପରେ କୁକୁର ହଗିଛେ ଏଇ ଜାଗାରେ। ଇଟା ବିଶିପାଲିର ଜନତା ଦେଖୁନ୍ ଟିକେ, ଆର୍ ଟିକେ ଭିତରକେ ଆସମା। ଇହାଦେ ଦେଖୁନ୍, ଇହାଦେ ଦେଖୁନ୍, ଇ ଅବସ୍ଥାରେ ପଡ଼ିଛେ। ନିଜେ ଯେ ସରପଞ୍ଚ ଅଛନ୍, ସିରଗିଡ଼ା ପଞ୍ଚାୟତର ଯେ ସରପଞ୍ଚ ଅଛନ୍ ଆଜ୍ଞା, ସେ ଇ ପ୍ରକାରର କାମ ତାକର ନିଜର ଲୋକ ଆସିକରି ଇଟା କରିଛନ୍। ଆର୍ ଇନ୍ତା ଖଣିଆ ଡଣିଆ ଅବସ୍ଥାରେ ଇଟା 6 ମାସ, 8 ମାସ ହେଲାନ ଇ କାମଟା ପଡ଼ିଛେ। ଇଥିର ଉପରେ ବି ଆମର୍ ଗାଁର ଯେନ୍ ମାନେ ଭାଇ ବହେନ ମାନେ, ସଚେତନ ଯୁବକ ମାନେ ଇ ଉପରେ ଆଖଟେ ପକେଇ କରି ବି ସ୍ଥାନୀୟ ପ୍ରଶାସନକେ ବି ଆମେ ଜଣାଇ ସାରିଛୁ, କିନ୍ତୁ କୌଣସି ପ୍ରକାରର କଥା କେହି ନାଇଁ ଶୁନବା। ଇ ଘରଟା ଯଦି ହେଇପାରବା, ଆମର୍ ଗାଁର ବି କିଛି ଲୋକ ଇଥୁ ଉତ୍ତୀର୍ଣ୍ଣ ହେଇପାରବେ। କିନ୍ତୁ ଇ ଜାଗାରେ ଦେଖୁନ୍, ଇ ଜାଗା ସବୁ ଆସିକିରି ଇନୁ କୁକୁର ହଗିଛନ୍ ଆଜ୍ଞା। ଇଟା ବିକାଶର ଚିତ୍ର ଦେଇଛେ ବିଜୁ ଜନତା ଦଲ, ଇଟା ବିକାଶ କରିଛୁଁ ବୋଲଛନ୍। ଠିକାଦାର ପୁଷା ବୁଦ୍ଧି ଚାଲିଛେ, ଠିକାଦାର ତାକର ପଇସା କମେଇକରି ଏନ୍ତା ଅବସ୍ଥାରେ ପକେଇ ନେଇଛନ୍। ଇଟା ବିଶିପାଲିର ଗାଁ ମା ଭାଇ ବହେନ ସମସ୍ତେ ଦେଖୁଛନ୍ ଯେ ଇଟା ବିଜୁ ଜନତା ଦଲ ଭଟଲି ନିର୍ବାଚନ ମଣ୍ଡଳୀର ସୁଶାନ୍ତ ବାବୁର ବିକାଶର ଚିତ୍ର ଦେଇଛନ୍। ଆର୍ ଇଥୁ ଯଦି ଆମେ ମୁହୁଁ ଖୁଲମୁ, ମାରପିଟର ଗୁଟେ ଆସରଟେ ଜମଉଛନ୍, ହୁଡ଼ା କୁଦା କରଛନ୍, ଧାକ୍ ଧପାନ ଦାଦାଗିରି ଚାଲିଛେ। ତାକର ଶାସକ ଦଲର ଠିକାଦାର ସବୁ କାମ କରୁଛନ୍। ଯିଏ ବି କରୁନ୍, କିନ୍ତୁ ଭଲ୍ କରି କରୁନ୍, ଉପଯୁକ୍ତ ହିସାବେ କାମକେ ଅତି ଜଲଦି ସାରବେ ବୋଲିକରି ସ୍ଥାନୀୟ ପ୍ରଶାସନକେ ଆମେ ଇ ଭିଡିଓ ମାଧ୍ୟମରେ ଅନୁରୋଧ କରୁଛୁଁ ଆଜ୍ଞା। ଆର୍ ଗୁଟେ ବିକାଶର ଚିତ୍ର ଦେଖୁନ୍ ଆଜ୍ଞା, ଯେନ୍ ଗାଁରେ 600 ଭୋଟର ଅଛନ୍ ଆର୍ 5000ର ଜନସଂଖ୍ୟା ବିଶିଷ୍ଟ ଗାଁ, ଇଟା କେନ୍ତା ହିସାବେ ଆମର୍ ଗାଁ, ଆମର୍ ମହିଳା ମା ମାନେ, ଆମର୍ ମା ମାଉସୀ ଝି ବହ ମାନେ କେନ୍ ପ୍ରକାର ପାନିର ବିକଲ ଚିତ୍ରଟେ ଆପଣ ମାନଙ୍କର ଦେଖୁନ୍। ଆର୍ ଇଟା ବିଜୁ ଜନତା ଦଲର ଗୁଟେ ବିକାଶର ଚିତ୍ର ଦେଖୁନ୍, ପାଏନ୍ ମାରୁଛେ, କେତେ ପାଏନ୍ ବାହାରୁଛେ। ଆପଣ ମାନଙ୍କର ସାମନାରେ ଗ୍ରାଉଣ୍ଡ ଜିରୋର ରିପୋର୍ଟ ମୁଇଁ ଦେଖଉଛେଁ, ଦେଖୁନ୍। ଇଟା ବିକାଶର ଚିତ୍ର ଦେଇଛନ୍ ଆଜ୍ଞା। ଆଉ ଗୁଟେ ମୁଇଁ ଦେଖଉଛେଁ ଆପଣଙ୍କୁ, ଆଉ ଗୁଟେ ଦେଖଉଛେଁ, ଦେଖୁନ୍। ସ୍କୁଲରେ ଗୁଟେ କାମ ଚାଲିଛେ, ବିଶିପାଲି ସ୍କୁଲରେ ଗୁଟେ କାମ ଚାଲିଛେ, ଯେନ୍ଥିର୍ କି ଆଗରୁ ଇ ବୋର୍ଡଟା ଦିଆ ହେଇଥିଲା, 5 ଲକ୍ଷର କାମ ଦିଆ ହେଇଥିଲା, କିନ୍ତୁ ସେଟାକେ ମେଟେଇ ନିଆ ହେଇଛେ। ସ୍ଥାନୀୟ ବିଡିସି ମେମ୍ବର ସାଙ୍ଗେ ମୁଇଁ କଥା ଲାଗଲି, ସେ କହେଲେ ଇଞ୍ଜିନିୟରର ଅର୍ଡରରେ ଇଟା ମେଟା ହେଇଛେ। ଆର୍ ଇ କାମଟା ଦେଇଛନ୍ ଆଜ୍ଞା, ମୁଇଁ କହେମି ଭିତରକେ ଟିକେ ଫୋକସ୍ କରବେ। ଦେଖୁନ୍, ଇଟା କାମ ହେଇଛେ। ଇ କାମଟା, ଇଟା ଇ ଘର ଗୁଟେ ବନାବାର୍ ଲାଗି ଇଟା 15 ଲକ୍ଷ ଟଙ୍କା ବଜେଟରେ ଇ ଘରଟା ବନା ହେଇଛେ। ଆପଣମାନେ ଦେଖୁନ୍, ଇଟା 15 ଲକ୍ଷ ଟଙ୍କାର ବଜେଟର ଘର ଆଜ୍ଞା। ଆର୍ ସେଟା ଯେତେ ଲକ୍ଷର ବି ହଉ ଆଜ୍ଞା, ପବ୍ଲିକକେ ଇଟା ଭୁଆଁ ବୁଲା ହଉଛେ ଯେ କେତେ ଲାଖ ଟଙ୍କାର କାମ ହେଇଛେ, ଇଟା ପବ୍ଲିକ ଜାନି ନା ପାରବାର୍। କାଁ କରି ବେଲେ କାର୍ଯ୍ୟ ଫଲକରେ ଚୁନ ମରା ଯାଇଛେ, ଆର୍ ସ୍କୁଲରେ ରଙ୍ଗ କଲର କରିକରି ଇଟା ଲୋକକୁ ଭକୁଆ ବନା ଯାଉଛେ। ଠିକାଦାର ପୁଷା ବୁଦ୍ଧି ବିଜୁ ଜନତା ଦଲର ଚାଲିଛେ। ଆର୍ ଇଥୁ କହୁଛୁ ଆମେ ବିକାଶ କରିଛୁ, ବିକାଶ କରିଛୁ। କାଁଟା ବିକାଶ କରିଛନ୍ ଆପଣମାନେ ଦେଖୁନ୍। ଆର୍ ବି ଦୁଇ ଚାରଟା ଆପଣମାନଙ୍କୁ ମୁଇଁ ଦେଖଉଛେ ବିକାଶର ଚିତ୍ର। ବିଜୁ ଜନତା ଦଲ ଶାସକ ଦଲ, 25 ବର୍ଷର ନିରୋଲ ସରକାର। ଆର୍ ଗୁଟେ ବିକାଶର ଚିତ୍ର ହେଇ ଗାଁରେ ଦେଖୁନ୍। ଗୁଟେ ଦେଖାଲି ବନ୍ଧେ ପାଏନ୍ ନାଇନ, ଗୁଟେ ନଲକୁଆଁରେ ମାରଲେ ପାଏନ୍ ନାଇଁ ବାହାରବା। ସ୍କୁଲର କାର୍ଯ୍ୟ ଫଲକ ଦିଆ ହେଇଛେ, କିଛି ଲିଖା ନାହିଁ, ଆର୍ 15 ଲକ୍ଷର କାମ ସେନୁ ଘୋଟାଲା କରା ହେଇଛେ। ଇଟା ଆମର ଗାଁର ଦେଖୁନ୍ ଆଜ୍ଞା, 600 ଭୋଟର ଗାଧୁଛନ୍ ଇନୁ, 5000 ଜନସଂଖ୍ୟାର ଲୋକ, ରାସ୍ତା ଏକରେ କଟାକେ ନାଇନ। ଯେନ୍ ଉପରେ କି ହଜାର ହଜାର ପବ୍ଲିକ, ମା ମାଉସୀ, ଆମର ଝି ବହ ମାନେ ଆସିକରି ଇ ଜାଗାରେ ଗଧା ବୁଡ଼ା କରୁଛନ୍। ଆର୍ ଗ୍ରାଉଣ୍ଡ ଜିରୋର ରିପୋର୍ଟ ଆପଣମାନଙ୍କୁ ଦେଖଉଛେଁ ମୁଇଁ। ଦେଖୁନ୍, ଦେଖୁନ୍ କେନ୍ତା ଅବସ୍ଥା ହେଇଛେ ଆମର ଗାଁର କଟାର ଅବସ୍ଥା ଦେଖୁନ୍। ଦେଖୁନ୍ ଆଜ୍ଞା, ଚଟିଆ ପିଇମି ବଲେ ପାଏନ୍ ନାଇନ। କେନ୍ ପ୍ରକାରେ ଇହାଦେ ଲୋକ ଧାନ କାଟି ସାରିଲେନ, ବୋରିଂ ମାନେ ବନ୍ଦ କଲେନ, କେନ୍ତା ହିସାବେ ଆମର ଝିଅ ବୋହୂ ଇନିର୍ ଭାଇ ଦଦା ବଡ଼ ବଡ଼ଖା ଆମର ମାନ୍ତା ଲୋକମାନେ କେନ୍ ପ୍ରକାରେ ଗାଧା ବୁଡ଼ା କରୁଛନ୍। ପାଏନ୍ଟା ଆମର ଲାଗି ତେଲ ହେଇଗଲାନ ଆଜ୍ଞା। ଆର୍ ଇଥି ଯଦି ସ୍ୱର ଉତ୍ତୋଳନ କରମୁ, ବିଜୁ ଜନତା ଦଲ ବାଲେ କହୁଛନ୍ ଆମେ ବିକାଶ କରିଛୁଁ। ଭଟଲି ନିର୍ବାଚନ ମଣ୍ଡଳୀରେ ବିକାଶ କାର୍ଯ୍ୟ କେତେ ଦୂର ହେଇଛେ ଆପଣମାନେ ଦେଖୁନ୍। ପହୁଞ୍ଚ ଘାଟ ନିର୍ମାଣ ହେଇଥିଲା, ଦେଖୁନ୍। ମୁଇଁ କ୍ୟାମେରା ପର୍ସନକେ କହେମି, ପହୁଞ୍ଚ ଘାଟ ଦେଖୁନ୍, ଭାଙ୍ଗିଗଲା ଅବସ୍ଥାରେ ପଡ଼ିଛେ ଇହାଦେ ଦେଖୁନ୍। ମାତ୍ର 2 ବର୍ଷର କାମ ଆଜ୍ଞା, ପହୁଞ୍ଚ ଘାଟ ପୁରା ଭାଙ୍ଗି କରି ପଡ଼ିଛେ ଦେଖୁନ୍, ପୁରା ଭାଙ୍ଗଲା ଅବସ୍ଥାରେ ପଡ଼ିଛେ। ଆର୍ କାଦୋ ସରସର ହେଇକରି ଇଟା କଟା ଭଉରେ ଅଛେ, ନା ଏଥିର ପୁନରୁଦ୍ଧାର ହେଇଛେ। ଆରୁ ପଞ୍ଚାୟତକେ ମୋ ଓଡ଼ିଶା ନବୀନ ଓଡ଼ିଶାରୁ ଯେନ୍ 50 ଲକ୍ଷ ଟଙ୍କା ଆଇଥିଲା, କେନ୍ ଫଣ୍ଡରେ ଦିଆ ହେଇଛେ ବଲେ ସରପଞ୍ଚ ବାବୁ ତାକର ମୁହଁ ବି ଖୁଲି ନାଇଁ ପାରବାର୍। ଆର୍ ଇଟା ବିକାଶର ଚିତ୍ର ଦେଖଉଛେ, ଦେଖୁନ୍। ଇନୁ କେନ୍ତା କରି ଗଧା ବୁଡ଼ା କରୁଥିବେ, ମୁନୁଷ ଅଛନ୍ କି ନାଇନ ଇ ଗାଁରେ, କିମ୍ବା ଇନୁ ଯେନ୍ ଆଗକେ ଗୁଟେ ନିର୍ବାଚନ ଆଉଛେ, ସେ ନିର୍ବାଚନ ନିକେ ଲୋକ ଭୁଜି ମାଗବାର୍ କେ ରେଡି ହେଇକରି ଯାଉଛନ୍, କିନ୍ତୁ ନିଜର ଗାଁର ସମସ୍ୟା ଉଠାବାର୍ କେ କେହେ ନାଇନ। ଯେନ୍ ବିଜେପି ଦଲର ଲିଡର ମାନେ ଆମର ଗାଁରେ ଅଛନ୍, ବିଜୁ ଜନତା ଦଲର ଲିଡର ମାନେ ଅଛନ୍, କଂଗ୍ରେସର ବି ଲିଡର ମାନେ ଅଛନ୍, ପହଲା ନିଜର ଗାଁକେ ମା ବୋଲା ଯାଏସି। ଇ କଥା ଯଦି ଆମେ ଗ୍ରାଉଣ୍ଡ ଜିରୋର ରିପୋର୍ଟ ଦେଖଉଛୁଁ, କିଛି ଲୋକ ଆମର ପଛେ ବି କୋର କପଟ କରି କରି ଲାଗୁଛନ୍, କିନ୍ତୁ ଯିଏ ଯେତେ ଲାଗବେ ଲାଗୁନ୍, ସତ୍ୟତା ଆପଣମାନଙ୍କର ସାମନାରେ ଦେଖା ହେବା। ଇଟା ହଉଛେ 25 ବର୍ଷର ସରକାରର ଗୁଟେ ନିରୋଲ ଚିତ୍ର। ଦେଖୁନ୍, ଇଟା ବିକାଶ ହେଇଛେ ଆଜ୍ଞା, ଇଟା ବିକାଶ ହେଇଛେ ଯେ ଆଜ୍ 25-30 ବରଷ ହେଲାନ ଏନ୍ତା ଅବସ୍ଥାରେ ପଡ଼ିଛେ। ଇଥିର ସତ୍ୟତା ଆପଣମାନେ ଦେଖୁନ୍। ଇଟା ତ ଭାଗ୍ୟ ଭଲ୍ ଆଜି ଆମର ଗାଁର ଲୋକ ଭୋଟ ଦଉଛନ୍, ଯେ ଇଟା ବଡ଼ କଥା, ନାଇଁ ତ ଭୋଟ ବର୍ଜନ କରବାର କଥା। ଆର୍ ବିଶିପାଲିର ବି ମୋର୍ ଭାଇ ଦେଇ ମାନଙ୍କୁ, ମୋର୍ ବଡ଼ ବଡ଼ଖା ମାନଙ୍କୁ, ମୋର୍ ମା ମାଉସୀ ମାନଙ୍କୁ ହାତ ଯୁଡୁଛେଁ, ନିଜର୍ ଲାଗି ସ୍ୱର ଉତ୍ତୋଳନ କରୁନ୍। କାଁ କରି ଜନମ ଛୁଆ ବି ନାଇଁ କାନ୍ଦଲେ, ତାର୍ ମା ଗୁରସ୍ ନାଇଁ ପିଏ, ନିଜର୍ ଅଧିକାର ନିଜକେ ସାବ୍ୟସ୍ତ କରବାର୍ କେ ପଡ଼ବା। ଇଟା ଆପଣ ମାନଙ୍କର ବିଜୁ ଜନତା ଦଲର, ଇଟା ବିକାଶର ନଗ୍ନ ଚିତ୍ର ଆପଣ ମାନେ ଦେଇଛନ୍। ଦେଖୁନ୍ ଆଜ୍ଞା, ଦେଖୁନ୍, ଇଟାକେ ଭଲ୍ କରି ଦେଖୁନ୍ ଟିକେ, କେତେ ଦୂର ତକ୍ ବିକାଶ ଆପଣ ମାନେ 25 ବରଷ ଭିତରେ କରିଛନ୍ ଦେଖୁନ୍। ଆର୍ ତାପରେ ଯେନ୍ ଭାଇ ମାନେ କମେଣ୍ଟ କରୁଛ, ସେମାନେ ବି ଉତ୍ତର ଦେବ। ଇଟା ବିକାଶର ଚିତ୍ର ଦେଖୁନ୍। ଗୁଟେ ଗାଁରେ ଯଦି 10ଟା ସମସ୍ୟା ଲାଗି ରହିଛେ, ତ କେନ୍ ପ୍ରକାରର ବିକାଶ କରିଛନ୍ ଭଟଲି ନିର୍ବାଚନ ମଣ୍ଡଳୀରେ ସୁଶାନ୍ତ ବାବୁ, ଦେଖୁନ୍ ଇଟା ଆପଣ ମାନେ। ଦେଖୁନ୍, ଆଉ ଗୁଟେ ବିକାଶର ନଗ୍ନ ଚିତ୍ର ଆପଣ ମାନଙ୍କର ସାମ୍ନାରେ ମୁଇଁ ଥୁଉଛେଁ ଆଜ୍ଞା। ଇହାଦେ ଦେଖୁନ୍, ବୋର୍ଡଟା ଦିଆ ହେଇଛେ, ପଞ୍ଚାୟତି ରାଜ ବିଭାଗ, ଓଡ଼ିଶା ସରକାର, ଆମ ଗାଁ ଆମ ବିକାଶ। ଇଏ ସୁଶାନ୍ତ ସିଂ ଶ୍ରମ ମନ୍ତ୍ରୀ ଥିଲା ବେଲକେ ଇ କାମଟା ଦେଇଛନ୍, 2018 ସାଲୁ ହେଲାନ। ଆର୍ ଦେଖୁନ୍, ନେହି ଭରକ ଉଠା ହେଇଛେ, ଆଗକେ ଝୁଡ଼ା ଝୁଡ଼େ ବି କୁଡ଼ା ହେଇଛେ, ନେହି ଭରକ ଉଠା ହେଇଛେ, ଆଜକେ 18 ସାଲ ନୁ ଆଜ୍ଞା ଇ କାମଟା ବି ହଉଛେ। ଇଟା ବିକାଶ କରିଛନ୍, ଦେଖୁନ୍, ଇଟା ବିକାଶ ହେ। ଯେ ଗାଁକୁ କାମ ଆର୍ ମାଁକୁ ସମ୍ମାନ ବଲବାରଟା ଇ 25 ବର୍ଷର ନିରୋଲ ସରକାର ଇ ପ୍ରକାର କାମ ଦେଇଛେ ଦେଖୁନ୍। ଆର୍ ଇମାନେ କହୁଛନ୍, ପାଣ୍ଡିଆନ ବାବୁ ବିକାଶ କରିଛ ତମେ। ମୁଇଁ ପଚରାବାର କେ ଚାହୁଁଛେ, ସହେଲାରେ ଡାକ୍ତର ଅଛନ୍ କେଁ? ଗାଁ ମାନକେ ବନ ମାନକେ ପାଏନ୍ ନାନ। ଇ ଗାଁରେ ବି ଆଦେ ଗୁଟେ ଦେଖୁନ୍, ଗୁଟେ ପାଏନ୍ ସପ୍ଲାଇ ହଉଛେ, କିନ୍ତୁ ହେଟା ହେନ୍ତା ଅବସ୍ଥାରେ ପଡ଼ିଛେ। ଇନିର୍ ଝିଅ ବୋହୂ ମାନେ, ମା ମାଉସୀ ମାନେ କେନ୍ ପ୍ରକାର ପାଏନ୍ ଲାଗି ଡହକ ବିକଲର ଚିତ୍ରଟେ ଆପଣ ମାନକୁ ଦେଖଉଛେ। ଇଟା କଲ୍ୟାଣ ମଣ୍ଡପ 2018 ସାଲ ନୁ ହେଲାନ ଆଜ୍ଞା, କିନ୍ତୁ ଏବେ ଏବେ ଆଜକା ଇଟା ଇଟା ପଡୁଛେ ଇ ଜାଗାରେ ଆମେ ଦେଖୁଛୁଁ। ଆର୍ ଇ ଅବସ୍ଥାରେ ରଡ୍ ମାନେ ଇଟା ମୁର୍ଚା ଖାଇଗଲାନ, ଏନ୍ତା ଅବସ୍ଥାରେ ଅଛେ ଦେଖୁନ୍। ଇଆଡ଼କେ ଦେଖୁନ୍, ସେ ଆଜ୍ଞା ମାନକୁ ଟିକେ ପଚରେଇ ନେମା। ଆଜ୍ଞା, କିଏ ଇଟା ପକଉଛନ୍ ଇଟା? ଇଟାଟା କିଏ ପକଉଛନ୍ ଆଜ୍ଞା, ଆପଣ ଜାଣିଛନ୍ କିଛି ବା? ଇଟା କେନୁ ଆନୁଛନ୍ ଇଟା? ସହେଲାରୁ। ଇଟା କାମ ଷ୍ଟାର୍ଟ ହେବା ନାଇଁ? ଇ ଜାଗାର କାମଟା ଷ୍ଟାର୍ଟ ହେବା କେଁ? ଆଚ୍ଛା, ଠିକ୍ ଅଛେ। ଆଜ୍ଞା ମାନେ କହୁଛନ୍, ଆମକୁ ଇଟା ନିଅ ବୋଲଛନ୍, ଆମେ ଇଟା ଆନିକରି ପକଉଛୁଁ। ଯାହା ବି ହଉ, ସରକାରକେ ଅନୁରୋଧ କରମୁ, ସ୍ଥାନୀୟ ପ୍ରଶାସନ ଆର୍ ସରପଞ୍ଚକେ, ଯେ କାମ କେନ୍ତା କରି ଜଲଦି ହେବା, ସେଟା ଆମର ମୂଳ ଲକ୍ଷ୍ୟ ହଉ। କିଏ ଜିତବା, କିଏ ହାରବା, ଜିତା ହରା ତ ଖେଲ ସବୁଦିନେ ଚାଲିକରି ରହିଥିବା ଆଜ୍ଞା। କିନ୍ତୁ ଆପଣ 25 ବର୍ଷର ଭିତରେ ଯେନ୍ ଉନ୍ନତି କରିଛୁ ଆର୍ ବିକାଶ କରିଛୁ ବୋଲଛନ୍, ଇଟା ଆପଣଙ୍କର ବିକାଶ ହେ। ଦେଖୁନ୍, ଏନ୍ତା ଲଙ୍ଗଳା ଅବସ୍ଥାରେ ଇ ଘର ଦ୍ୱାର ପଡ଼ିଛେ। 2018 ସାଲ ନୁ ହେଲାନ, ଇଟା ବିକାଶର ଚିତ୍ର ଦେଇଛନ୍ ପାଣ୍ଡିଆନ ବାବୁ। ଆର୍ 15 ବର୍ଷର ମନ୍ତ୍ରୀ ଥାଇକରି ବି ସୁଶାନ୍ତ ବାବୁ ଇଟା କାମ ହେଇଛେ ତୁମର ନିର୍ବାଚନ ମଣ୍ଡଳୀରେ। ଆର୍ ସେଥୁ ଯଦି ଆମେ ମୁହୁଁ ଖୁଲୁଛୁଁ, ଆମକୁ ମୃତ୍ୟୁ ଧମକ ଦିଆ ହଉଛେ ଆର୍ ମାରପିଟ କରବାର ଯେନ୍ ପ୍ରକାରର କରା ହଉଛେ, ଇଥୁ ଟିକେ ନିବୃତ୍ତ ରହୁନ୍। ଆର୍ କେନ୍ତା କରି ବିକାଶଶୀଲ ହେଇପାରବା ଗାଁ ମାନେ, ଲୋକ୍ କେନ୍ତା କରି ଗାଁକେ ମା ବୋଲସନ୍ ଆଜ୍ଞା, ଇଟା ମାକେ ବ୍ୟବହାର ଦେଖା ହଉଛେ କେଁ? ଇଟା ଯେନ୍ ପ୍ରକାରର ନଗ୍ନ ଚିତ୍ରଟେ ବିକାଶର ଦିଆ ହେଇଛେ, ଇଟା ବିକାଶ ଆପଣଙ୍କର ଦେଖୁନ୍ କେନ୍ତା ଅବସ୍ଥାରେ ପଡ଼ିଛେ ଯେ।